ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଲୋକମାନଙ୍କର ସମସ୍ୟା ଶୁନିକରି ତାର ସମାଧାନ କରବାର ସରକାରଙ୍କର ସର୍ବୋଚ୍ଚ ପ୍ରାଥମିକତା କହେଲେ ମୁଖ୍ୟମନ୍ତ୍ରୀ। ଭୁବନେଶ୍ୱର ଠାନେ ଲୋକର ଭିନ୍ ଭିନ୍ ଅଭିଯୋଗର କଲେ ଶୁଣାଣି। ମୁଖ୍ୟମନ୍ତ୍ରୀ ସଡ଼କ ଯୋଜନା ହସ୍ତାନ୍ତରିତ ରାସ୍ତା ଉନ୍ନତିକରଣ କାର୍ଯ୍ୟକ୍ରମକେ ଆଏବା 4 ବଛର ଲାଗି ବଢ଼ାଲେ ସରକାର। ରାଏଜ୍ୟେ ଦେବୋତ୍ତର ବିଭାଗ ଅଧୀନଥି ପ୍ରଚଲିତ ଓଡ଼ିଶା ହିନ୍ଦୁ ଧାର୍ମିକ ଦେବୋତ୍ତର ଆଇନ 1951 ଥି ସଂଶୋଧନ ଲାଗି ବସଲା ଉଚ୍ଚସ୍ତରୀୟ ବୈଠକ। ଆଉର୍ ଶ୍ରାବଣ ମାସର ଶେଷ ସୋମବାର ଅବସରେ ପାଏନ୍ ଚଢ଼ାବାର ଲାଗି ଭିନ୍ ଭିନ୍ ମହାଦେବ ଗୁଡ଼ିମାନକେ ହେଇଛେ ଶ୍ରଦ୍ଧାଳୁମାନଙ୍କର ଜବର ଭିଡ଼। ଏଥର ପୂରା ଖବର। ଆମର୍ ଶାସନ ବ୍ୟବସ୍ଥାର ମୂଳ ନୀତି ହେଉଛେ ସହାନୁଭୂତି, ସମବେଦନା ଆଉ ସହୃଦୟତା। ଲୋକମାନଙ୍କର ସମସ୍ୟା ଶୁନିକରି ତାର ସମାଧାନ କରବାର ଆମର୍ ସରକାରଙ୍କର ସର୍ବୋଚ୍ଚ ପ୍ରାଥମିକତା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ୟୁନିଟ୍ 2 ନ ଆଏଜ୍ 20 ନମ୍ବର ଅଭିଯୋଗ ଶୁଣାଣି କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ଅନଲାଇନ୍ ଥି ପଞ୍ଜୀକରଣ କରିଥିବାର 600 ନୁ ଏତକା ଲୋକର ଭିନ୍ ଭିନ୍ ଅଭିଯୋଗର ଶୁଣାଣି କରିଛନ୍। ଶ୍ରୀ ମାଝୀ ଲୋକର ସମସ୍ୟା ସିଧାସଲଖ ଶୁନବାର ସହିତେ ସମିଆ ଭିତରେ ତୁର୍ତି ଆଉ ନିର୍ଣ୍ଣାୟକ ସମାଧାନ ଲାଗି ସମ୍ପୃକ୍ତ ବିଭାଗମାନକୁ ନିର୍ଦ୍ଦେଶ ଦେଇକରି କହିଛନ୍। ପ୍ରତିଟି ଅଭିଯୋଗ ଉପରେ ଆମେ ଗୁରୁତ୍ୱ ଦେଇ ତା ଉପରେ ତ୍ୱରିତ ପର୍ଯ୍ୟାୟରେ ତାର ସମାଧାନ କରିବା ପାଇଁ ସମ୍ପୃକ୍ତ ଅଧିକାରୀମାନଙ୍କୁ ନିର୍ଦ୍ଦେଶ ମଧ୍ୟ ଦିଆଯାଇଛି ଏବଂ ସେମାନେ ମଧ୍ୟ ତାହା ସମ୍ପାଦନ କରୁଛନ୍ତି। 600ରୁ ଅଧିକ କେସ୍ ଆମର ହସ୍ତଗତ ହେଇଥିଲା ଏବଂ ସେମାନଙ୍କର ସହିତ ୱାନ୍ ଟୁ ୱାନ୍ ଆଲୋଚନା କରିକିରି ଆବଶ୍ୟକ ପଦକ୍ଷେପ ନେବା ପାଇଁ ଏବଂ କିଛି ସମସ୍ୟାର ମଧ୍ୟ ତ୍ୱରିତ ପର୍ଯ୍ୟାୟରେ ଆଜି ହିଁ ତାର ସମାଧାନ କରିଦିଆଯାଇଛି। ଗଲା 19ଟା ଶୁଣାଣି ଶିବିର ଥି ଆସିଥିବାର ଅଭିଯୋଗମାନଙ୍କର ଭିତରୁ 95% ଅଭିଯୋଗର ସଫଲ ସମାଧାନ କରାଯାଇଛେ। ଇତାର ସହିତେ ଜିଲ୍ଲା ସ୍ତରନ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକ ନିୟମିତ ଭାବେ ଅଭିଯୋଗ ଶୁଣାଣି କରୁଛନ୍। ଜିଲ୍ଲା ସ୍ତରନ ଜୁଲାଇ ଶେଷ ତକ୍ 87% ଅଭିଯୋଗର ସମାଧାନ ହେଇଛେ। ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଭିନ୍ ଭିନ୍ ଅସାଧ୍ୟ ରୋଗ ଥି ପୀଡ଼ିତ 16 ଜଣଙ୍କର ଲାଗି ଆଏଜ୍ ମୁଖ୍ୟମନ୍ତ୍ରୀ ସିଙ୍ଗିଲ ୱିଣ୍ଡୋ ସିଷ୍ଟମ ଜରିଏ 14,50,000 ଟଙ୍କାର ଚିକିତ୍ସା ସାହାଯ୍ୟ ମଞ୍ଜୁର କରିଛନ୍। ଶୁଣାଣି ବେଲକେ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ସହିତେ ଭିନ୍ ଭିନ୍ ବିଭାଗୀୟ ମନ୍ତ୍ରୀ ଆଉ ଅଧିକାରୀମାନେ ଉପସ୍ଥିତ ଥିଲେ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଆଏଜ୍ ଯୁଗ୍ମ ଜନଶୁଣାଣି ଶିବିର ହେଇଯାଇଛେ। ସମ୍ବଲପୁର ଜିଲ୍ଲା ରେଙ୍ଗାଲି ବ୍ଲକ କାର୍ଯ୍ୟାଲୟନ ହେଇଥିବାର ଶୁଣାଣି ଶିବିର ଥି 117ଟା ଅଭିଯୋଗ ଆସିଥିବାର ବେଲେ ତିନଟା ଅଭିଯୋଗର ତୁର୍ତି ସମାଧାନ କରାଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକନ ହେଇଥିବାର ଶୁଣାଣି ଶିବିର ଥି 42ଟା ଅଭିଯୋଗ ଆସିଥିଲା। ବୌଦ୍ଧ ଜିଲ୍ଲା ସଦର ବ୍ଲକ ଆମଝରି ଗ୍ରାମ ପଞ୍ଚାୟତ କାର୍ଯ୍ୟାଲୟନ ହେଇଥିବାର ଶିବିର ଥି 34ଟା ଅଭିଯୋଗ ଆସିଥିବାର ବେଲେ ଛଅଟା ଅଭିଯୋଗର ତୁର୍ତି ସମାଧାନ କରାଯାଇଥିଲା। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ଗୁରସଙ୍ଗ ଗ୍ରାମ ପଞ୍ଚାୟତ ସମିତି କାର୍ଯ୍ୟାଲୟନ ହେଇଥିବାର ଶିବିର ଥି 46ଟା ଅଭିଯୋଗ ଆସିଥିଲା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ ପଞ୍ଚାୟତ ସମିତି କକ୍ଷନ ହେଇଥିବାର ଶିବିର ଥି 85ଟା ଅଭିଯୋଗ ଆସିଥିଲା। ଶିବିର ଥି ଚାର୍ ଜଣକୁ ଆର୍ଥିକ ସାହାଯ୍ୟ ସହିତେ ଦୁଇ ଜଣ ମହିଳା ଆଉ ଛୁଆଙ୍କୁ ପ୍ରତିପୋଷଣ ସାହାଯ୍ୟ ଦିଆଯାଇଛି। ସେନ୍ତା କଳାହାଣ୍ଡି ଜିଲ୍ଲା କର୍ଲାମୁଣ୍ଡା ବ୍ଲକ କାର୍ଯ୍ୟାଲୟନ ହେଇଥିବାର ଶିବିର ଥି 82ଟା ଅଭିଯୋଗ ଆସିଥିବାର ବେଲେ 10ଟା ସମସ୍ୟାର ତୁର୍ତି ସମାଧାନ ହେଇଛି। ଶିବିରମାନକେ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତି ସମାଧାନ କରବାରକେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ରାଜ୍ୟ ସରକାର ଗ୍ରାମାଞ୍ଚଳ ଯୋଗାଯୋଗକେ ବରକସ୍ କରବା ଲାଗି ମୁଖ୍ୟମନ୍ତ୍ରୀ ସଡ଼କ ଯୋଜନା ହସ୍ତାନ୍ତରିତ ରାସ୍ତା ଉନ୍ନତିକରଣ କାର୍ଯ୍ୟକ୍ରମକେ ଆଏବା 4 ବଛର ଲାଗି ବଢ଼େଇଛନ୍। ଗ୍ରାମ୍ୟ ଉନ୍ନୟନ ବିଭାଗ ବିଜ୍ଞପ୍ତି ଅନୁସାରେ 2026-27 ନୁ 2029-30 ତକ୍ 5365 କୋଟି ଟଙ୍କା ଖର୍ଚ୍ଚା ଥି ପାଖାପାଖି 23,705 କିଲୋମିଟର ରାସ୍ତା ଆଉ ଉନ୍ନତିକରଣ କରାଯିବା। ଚାଲୁଥିବାର ପ୍ରକଳ୍ପମାନକୁ ଭିଲ୍ ସମିଆ ଭିତରେ ଶେଷ କରାଯିବା। ସରକାର ରାସ୍ତା ତିଆର ଥି ଗୁଣବତ୍ତାକେ ପ୍ରାଥମିକତା ଦେଇଛନ୍। ପ୍ରକଳ୍ପ ପୂରା ହେବାର ଉତରୁ ଧାରିତ ସମିଆ ତକ୍ ଦେଖରେଖର ବ୍ୟବସ୍ଥା କରାଯିବା। ଇତାର ସହିତେ 5 ବଛରିଆ ତ୍ରୁଟି ଦାୟିତ୍ୱ ଅବଧି ଭିଲ୍ ଲାଗୁ କରାଯିବା। ହିମାଚଳ ପ୍ରଦେଶର 6111 ମିଟର ଉଚ୍ଚା ମାଉଣ୍ଟ ୟୁନାମ ଶୃଙ୍ଗ ସଫଳତାର ସହିତ ଚଢ଼ିଥିବାର ଓଡ଼ିଶାର ମହିଳା ପର୍ବତାରୋହୀ ଦଲ ଆଏଜ୍ ଲୋକଭବନନ ରାଜ୍ୟପାଲ ଡକ୍ଟର ହରିବାବୁ କମ୍ଭମପାଟିଙ୍କୁ ଭେଟିଛନ୍। ଇ ଅବସରେ ରାଜ୍ୟପାଲ ଦଲର ସବୁ ସଦସ୍ୟଙ୍କୁ ଅଭିନନ୍ଦନ ଜନେଇ କରି ଅଭିଯାନ ସମିଆର ଆହ୍ୱାନ ଆଉ ଅନୁଭୂତି ବାବଦେ ଆଲୋଚନା କରିଛନ୍। ଦଲର 11 ଜଣଙ୍କର ଭିତରୁ ପାଞ୍ଚ ଜଣ ସଫଳତାର ସହିତ ପର୍ବତ ଚଢ଼ିଥିବାର ବେଲେ ଛଅ ଜଣ ସ୍ୱାସ୍ଥ୍ୟଗତ ସମସ୍ୟା ଲାଗି ମଝିନୁ ଫିରି ଆସିଥିଲେ। ଇ ସଫଳତା ଓଡ଼ିଶା ଲାଗି ଗର୍ବ ଆଉ ଗୌରବର ବିଷୟ ଏ ବୋଲି ରାଜ୍ୟପାଲ କହିଛନ୍। ଭୋଟର ତାଲିକାର ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍‌କେ ନେଇକରି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀଙ୍କର କାର୍ଯ୍ୟାଲୟ ସମ୍ମିଳନୀ କକ୍ଷନ ଉତ୍କଳ ବିଶ୍ୱବିଦ୍ୟାଲୟର ରାଜନୀତି ବିଜ୍ଞାନ ବିଭାଗର ଛାତ୍ରଛାତ୍ରୀମାନଙ୍କର ଇଣ୍ଟର୍ନସିପ୍ ଅଭିଜ୍ଞତା ଉପସ୍ଥାପନା ହେଇଛେ। ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍.ଏସ୍. ଗୋପାଳନଙ୍କର ଅଧ୍ୟକ୍ଷତା ଥି ହେଇଥିବାର କାର୍ଯ୍ୟକ୍ରମ ଥି ଛାତ୍ରଛାତ୍ରୀମାନେ କ୍ଷେତ୍ର ସ୍ତରନ ଏସ୍ଆଇଆର୍ କାର୍ଯ୍ୟସୂଚୀ ସମୟା ଥି ସମ୍ମୁଖୀନ ହେଇଥିବାର ବାସ୍ତବିକ ସମସ୍ୟା, ନିରୀକ୍ଷଣ ଆଉ ଅନୁଭୂତି ଉପରେ ତଥ୍ୟ ଆଧାରିତ ବିବରଣୀ ଉପସ୍ଥାପନ କରିଥିଲେ। ଇ ଅବସରେ ଶ୍ରୀ ଗୋପାଳନ ଛାତ୍ରଛାତ୍ରୀମାନଙ୍କର ଉଦ୍ୟମକେ ପ୍ରଶଂସା କରିକରି ଭୋଟର ତାଲିକାକେ ସ୍ୱଚ୍ଛ ଆଉ ନିର୍ଭୁଲ କରବାର୍ ଥି ଜୁଆନ ପିଢ଼ିଙ୍କର ଭୂମିକା ଗୁରୁତ୍ୱପୂର୍ଣ୍ଣ ଆଏ ବୋଲି କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟ ଦେବୋତ୍ତର ବିଭାଗ ଅଧୀନ ଥି ଥିବାର ବହୁତ ପୁରୁଣା ମନ୍ଦିର, ମଠ ଆଉ ଧାର୍ମିକ ଅନୁଷ୍ଠାନର ସୁପରିଚାଳନା ଲାଗି ପ୍ରଚଳିତ ଓଡ଼ିଶା ହିନ୍ଦୁ ଧାର୍ମିକ ଦେବୋତ୍ତର ଆଇନ 1951 ଥି ସଂଶୋଧନକେ ନେଇକରି ଭୁବନେଶ୍ୱର ଲୋକସେବା ଭବନନ ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ଆଇନ, ପୂର୍ତ୍ତ ଆଉ ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ପୁରୁଣା ଆଇନ ଥି ଥିବାର ଅଦରକାରୀ ଧାରା ଆଉ ଉପଧାରାର ସଂଶୋଧନ, କମିଶନର, ଅତିରିକ୍ତ କମିଶନର ଆଉ କ୍ଷମତାପ୍ରାପ୍ତ ଅଧିକାରୀମାନଙ୍କର କ୍ଷମତା, କ୍ୟାଡରର ପୁନର୍ଗଠନ, ବିଭାଗ ଥି ନୂଆ ନିଯୁକ୍ତି ସୃଷ୍ଟି ବାବଦେ ଆଲୋଚନା ହେଇଥିଲା। ସଂଶୋଧିତ ଆଇନ କାର୍ଯ୍ୟକାରୀ ହେଲେ ମନ୍ଦିର, ମଠ ଆଉ ଧାର୍ମିକ ଅନୁଷ୍ଠାନର ପ୍ରଶାସନିକ ଆଉ ଆର୍ଥିକ ପରିଚାଳନା ଅତକା ବରସ ହେବା ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଶ୍ରାବଣ ମାସର ଚାର୍ ଆଉ ଶେଷ ସୋମବାର ଥି ଆଏଜ୍ ରାଜ୍ୟର ଭିନ୍ ଭିନ୍ ମହାଦେବ ଗୁଡ଼ିମାନକେ ପାଏନ୍ ଢାଲବାର୍ ଲାଗି କାଉଡ଼ିଆମାନଙ୍କର ବହୁତ ଭିଡ଼ ହେଇଥିଲା। ଭୁବନେଶ୍ୱରର ଲିଙ୍ଗରାଜ ମନ୍ଦିର, ଭଦ୍ରକର ଆଖଣ୍ଡଳମଣି, ଢେଙ୍କାନାଳର କପିଳାସ, କଟକର ବାବା ଧବଳେଶ୍ୱର, ପୁରୀ ଶ୍ରୀ ଲୋକନାଥ ମନ୍ଦିରନ ପାନି ଢାଲବାର୍ ଲାଗି ଶ୍ରଦ୍ଧାଳୁମାନଙ୍କର ଭିଡ଼ ଲାଗି ରହିଥିଲା। ଇ ଅବସରେ ସମ୍ବଲପୁର ଜିଲ୍ଲାର ହୁମା, ମାନେଶ୍ୱର, ମୁକ୍ତେଶ୍ୱର, କଳ୍ପେଶ୍ୱର ଶିବ ମନ୍ଦିରନ ବାହାରୁ ବହୁତେ ଭକ୍ତ ପାଏନ୍ ନେଇକରି ଆସିକରି ଶିବଙ୍କୁ ପାଏନ୍ ଚଢ଼େଇଛନ୍। ଇତାର ଛଡ଼ା ସମ୍ବଲପୁର ସହରର ବାଲିବନ୍ଧା, ବୁଢ଼ାରାଜା, ଦୁର୍ଗାପାଲି, ଝାଡ଼ୁଆପଡ଼ା, ନନ୍ଦପଡ଼ା, ମୁଦିପଡ଼ା ସହିତ ସବୁ ଶିବ ମନ୍ଦିରମାନକେ ଦର୍ଶନ ଆର୍ ପାଏନ୍ ଚଢ଼ାବାର୍‌କେ ଭକ୍ତ ଆଉ କାଉଡ଼ିଆମାନଙ୍କର ଜବର ଭିଡ଼ ଲାଗିଥିଲା। ସୁବର୍ଣ୍ଣପୁର ଜିଲ୍ଲାର ଭିନ୍ ଭିନ୍ ଶୈବ ପୀଠମାନକେ ଭକ୍ତମୟ ପରିବେଶ ହେଇଛେ। ମହାନଦୀ ଆଉ ତେଲ୍ ନଦୀର ସଙ୍ଗମ ସ୍ଥଳୀର ସ୍ୱର୍ଣ୍ଣପ୍ରୟାଗ ଘାଟ ଆଉ ବିନକାର ପାପକ୍ଷୟ ଘାଟୁ ପାଏନ୍ ଆନିକରି ମହାଦେବଙ୍କର ପାଖେ ଜଳାଭିଷେକ କରିଛନ୍। କଳାହାଣ୍ଡି ଜିଲ୍ଲାର ଭିନ୍ ଭିନ୍ ଶିବ ଗୁଡ଼ିମାନକେ କାଉଡ଼ିଆମାନେ ପାଏନ୍ ଢାଲବାର୍ ସହିତ ପୂଜା କରିଛନ୍। ଜାତୀୟ କ୍ରୀଡ଼ା ଦିବସ ପାଳନ ଅବସରେ ଆଏବା 27 ତାରିଖ ଆଇଆଇଏମ୍ ସମ୍ବଲପୁର ଠାନେ ବିକଶିତ ଭାରତ ଯୁବା କନେକ୍ଟ ସ୍ପୋର୍ଟସ ଏଡିସନ ଆୟୋଜିତ ହେବା। ମେରା ଯୁବା ଭାରତ ସମ୍ବଲପୁର ଆଉ ଆଇଆଇଏମ୍ ସମ୍ବଲପୁରର ମିଳିତ ସହଯୋଗ ଥି ହେବାର୍‌କେ ଥିବାର କାର୍ଯ୍ୟକ୍ରମ ଥି ଆଇଆଇଏମ୍ ସମ୍ବଲପୁରର ଛାତ୍ରଛାତ୍ରୀମାନେ ଭାଗ ନେବେ ଆଉ ଛାତ୍ରଛାତ୍ରୀମାନଙ୍କୁ କ୍ରୀଡ଼ା, ଯୁବ ନେତୃତ୍ୱ ଆଉ ରାଷ୍ଟ୍ର ନିର୍ମାଣ ଆଲୋଚନା ଥି ସାମିଲ କରାଯିବା। ଇତାର ସହିତ ମହିଳା ମହାବିଦ୍ୟାଳୟ ସମ୍ବଲପୁରନ ଏନ୍ଏସ୍ଏସ୍‌ର ସହଯୋଗ ଥି ଭିଲ୍ ଇ ଅବସରେ ଖାସ୍ କାର୍ଯ୍ୟକ୍ରମ କରାଯିବା। ବୌଦ୍ଧ ଜିଲ୍ଲା କଣ୍ଟାମାଲ ଠାନେ ଜୁନିୟର ରେଡକ୍ରସ ତରଫୁ ଚଡ଼କ ମରା ସଚେତନତା କାର୍ଯ୍ୟକ୍ରମ ହେଇଯାଇଛି। ପ୍ରାକୃତିକ ବିପର୍ଯ୍ୟୟ ପରିଚାଳନା କର୍ମଚାରୀମାନେ ଯୋଗ ଦେଇକରି ଛାତ୍ରଛାତ୍ରୀମାନଙ୍କୁ ଚଡ଼କ ମରା ସମୟା ଥି ନିଜକେ କେନ୍ତା କରି ସୁରକ୍ଷିତ ରଖବେ, ସେଥିର୍ ବାବଦେ ସଚେତନ କରେଇଥିଲେ। ଇତାର ସହିତ ଇ ସମୟା ଥି ଜଳାଶୟ, ଲାଇନ୍ ତାର, ଧାତୁ ଜିନିଷନୁ ଦୂରେ ରହିବାର୍‌କେ ପରାମର୍ଶ ଦେଇଥିଲେ। ଜାପାନନ ହେବାର୍‌କେ ଥିବାର ଏସିଆନ୍ ଗେମ୍ସ 2026 ଥି ଓଡ଼ିଆ ଖେଳାଳି ଶ୍ରାବଣୀ ନନ୍ଦ ଆଉ ଅନିମେଷ କୁଜୁର ଭାରତକେ ପ୍ରତିନିଧିତ୍ୱ କରବେ। ମହିଳା 400 ମିଟର ରିଲେ ରେସ୍ ଥି ଶ୍ରାବଣୀ ଭାଗ ନେଉଥିବାର ବେଲେ ଅନିମେଷ ପୁରୁଷ ବିଭାଗର 100 ମିଟର, 200 ମିଟର, ମିକ୍ସଡ 400 ମିଟର ରିଲେ ପ୍ରତିଯୋଗିତା ଥି ଭାଗ ନେବେ। ଆଏବା ମାସ 19 ତାରିଖନୁ ଏସିଆନ୍ ଗେମ୍ସ ମୂଲ ହେଇକରି ଅକ୍ଟୋବର 4 ତାରିଖ ତକ୍ ଚାଲବା। ପାଣିପାଗ। ଲଘୁଚାପର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ଲାଗି ରହିଛେ। ଆଏବା କାଏଲ୍ ସକାଲ ତକ୍ ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ସୁବର୍ଣ୍ଣପୁର ଆଉ ବୌଦ୍ଧ ଜିଲ୍ଲାନ ଜବରନୁ ଅତି ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ବିଜଲି ଘଡ଼ଘଡ଼ି ସାଙ୍ଗେ ବର୍ଷା ହେବା ବୋଲି ପାଖାପାଖି ସବୁ ଜିଲ୍ଲାକେ ସତର୍କ କରାଯାଇଛି। ଆଏବା 7 ଦିନ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ହାଲକାନୁ ମଧ୍ୟମ ଧରଣର ବର୍ଷା ହେବାର ସମ୍ଭାବନା ରହିଛେ। ରାଜ୍ୟେ ଲଘୁଚାପ ଜନିତ ବର୍ଷା ଆଉ ବଏଡ୍ ପରିସ୍ଥିତି ଉପରେ ରାଜ୍ୟ ସରକାର ନଜର ରଖିଛନ୍। ଆଏଜ୍ ସକାଲର 11 ବଜେ ତକ୍ ମିଲିଥିବା ସ୍ଥିତି ଅନୁସାରେ ପରିସ୍ଥିତିକେ ରାଜ୍ୟ ଜରୁରୀକାଳୀନ ପରିଚାଳନା କେନ୍ଦ୍ର ତରଫୁ 24 ଘଣ୍ଟା ନିରୀକ୍ଷଣ କରାଯାଉଛେ ଆଉ ଇହାଦେ ସ୍ଥିତି ନିୟନ୍ତ୍ରଣାଧୀନ ରହିଛେ। ସିଆଡ଼େ ହୀରାକୁଦ ଜଲଭଣ୍ଡାର ଜଲସ୍ତର ଆଏଜ୍ ସଞ୍ଜର 6 ବଜେ ତକ୍ 623.08 ଫୁଟ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ଲୋକମାନଙ୍କର ସମସ୍ୟା ଶୁନିକରି ତାର ସମାଧାନ କରବାର ସରକାରଙ୍କର ସର୍ବୋଚ୍ଚ ପ୍ରାଥମିକତା କହେଲେ ମୁଖ୍ୟମନ୍ତ୍ରୀ। ଭୁବନେଶ୍ୱର ଠାନେ ଲୋକର ଭିନ୍ ଭିନ୍ ଅଭିଯୋଗର କଲେ ଶୁଣାଣି। ରାଇଜେ ଦେବୋତ୍ତର ବିଭାଗ ଅଧୀନ ଥି ପ୍ରଚଳିତ ଓଡ଼ିଶା ହିନ୍ଦୁ ଧାର୍ମିକ ଦେବୋତ୍ତର ଆଇନ 1951 ଥି ସଂଶୋଧନ ଲାଗି ବସଲା ଉଚ୍ଚସ୍ତରୀୟ ବୈଠକ। ଆଉର୍ ଶ୍ରାବଣ ମାସର ଶେଷ ସୋମବାର ଅବସରେ ପାଏନ୍ ଚଢ଼ାବାର ଲାଗି ଭିନ୍ ଭିନ୍ ମହାଦେବ ଗୁଡ଼ିମାନକେ ହେଇଛେ ଶ୍ରଦ୍ଧାଳୁମାନଙ୍କର ଜବର ଭିଡ଼। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।